ହ୍ୟାଲୋ। କାଣା ନିନି? ହଁ। ପଢ଼ାପଢ଼ି କରୁଛ କି ନି? ହଁ, ପଢୁଛେଁ। ହଁ। ଆର୍ ସେ ସାନଟା ଯେ? ସେ ଉପର ଘରକେ ଯାଇଛେ ଆରୁ। ଓହୋ, କେତେ ପଢୁଛ କି? ମୁଇଁ ଏଥର ମେଟ୍ରିକ। ମେଟ୍ରିକ ବେଲେ ଭଲସେ ଟିକେ ଧ୍ୟାନ ଦିଅ, ପଢ଼ାପଢ଼ି କର। ହଁ। ବାକି ଜିନିଷ୍ କେ ଆର୍ ନାଇଁ ଦେଖ। ସେ ଇନକେ ଯେନ୍ ନାଇଁ ଆସ୍ମି ବୋଲଛେ। ହଁ, ହଁ। କୁ ଜଲାବାର୍ ଲାଗି ଏଇଟା ଆସ୍ମି ବୋଲଛେ। ହଁ, ହେଟା ତ ଜନା ପଡୁଛେ। ସିଆଡ଼େ ଭୁକେ ମରଲା ୟା କେ କମେଇ। ଯେନ୍ ପଇସା ଗୁଡ଼ା ତ ଧରିକିରି ଯାଇଥିଲେ, ସରିଗଲାନ। ବେଲେ ଇହାଦେ ଫେର୍ ଆଗର୍ କଥାକେ ସୋର୍ ପଡୁଛେ ଆରୁ ଯିମି ବୋଲୁଛନ୍ ଯେ ହେଟା କେଭେ ନାଇଁ ହେଇପାରେ। ହଁ। ସେ ପିଲାକେ ହୁଡ଼ଲି ଇହାଦେ ବନେଇକରି, ଆର୍ ତାର୍ ନମ୍ବର ଡିଲିଟ୍ କରିନେଲି। ହଁ। ଛାଡ଼, ତୁମେ ହେ ସବୁକେ ଆର୍ ନାଇଁ ଦେଖ ନ, ମୁଇଁ ଜାନି ସାରିଲିନ ହେଟାକେ। କେନ୍ସି ହାଲତରେ ବି ଆସି ନାଇଁ ଦଉଁ। ଦର୍ଶକ ମାନେ ବି ତାତିକିରି ଅଛନ୍। ହେ ଆସଲେ କାଣା ଶିକ୍ଷା ଦେବା ବୋଲୁଛନ୍ ଇହାଦେ? ଆମେ ହେତା ନ, ହେଁ? ଆମେ ଫୋନ୍ କରିଥିଲୁ ଯେ ନାଇଁ ଚିହ୍ନି ବଏଲା, କେନୁ କହୁଛ ବଏଲା। ହଁ। ହଁ। କେଭେ ଏଇଟା? ହେଲାନ ଦିନ ଦିନ। ବେଲେ କିଏ କହୁଛ ବୋଇଲେ? ହଁ। ଦେଖୁଛ? ସେ ଚଉଲ୍ ତାପରେ ନା ହେଲା ଆମେ ଚଉଲ୍ ନ ପାଉନି, ସାରି। 25 କେଜି ଯେନ୍। ବେଲେ ସେଥିର୍ OTP କାଁ ଗୁଟେ ଆଏବା ବୋଇଲୁ ଯେ ହେଟା ଦେ ବୋଇଲୁ ଆମକୁ ଯେ ସେଟା ନାଇଁ ଦେଲା। ଆଉ ଫେର୍ ତୋର୍ ଲାଗି ଆମେ ଚଉଲ୍ ବି ନାଇଁ ପାଉଁ, ତୁଇ ଛାଡ଼ିକରି ତ ପଲାଲୁ, ଚଉଲ୍ ବି ତୋର୍ ଲାଗି ଆଉ ନାଇଁ ପାଉଁ ଆମେ ବୋଇଲି ଯେ, ମୋର୍ କେଁ ଗଲା ବୋଇଲା। ହଁ। ମୋର୍ କେଁ ଗଲା ବୋଇଲା। ଆଉ ମୋର୍ ମନେ ମୁଇଁ କେନ୍ତା କି ଦେମି ବୋଲୁଛି। ବେଲେ କାର୍ ମନେ ଦେବା ସେ? ସେ ତାର୍ ମନେ। ବେଲେ ଚାଉଲଟା ମାନେ 25 କେଜି ସୋଚ୍ ସୋଚ୍ ପଲାବା ଯେ ସେଟାକେ ଭଲ୍ ଲାଗୁଛେ। ହଁ। ଆର୍ ମୋର୍ ଛୁଆ, ମୋର୍ ଏନ୍ତା ବୋଲିକି ଦେଖେଇ ହଉଛେ। ହଁ। ରେକର୍ଡରେ। ଛି, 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 ଛି। ଠିକ୍ ଅଛେ, ତୁମେ ଚିନ୍ତା ନାଇଁ କର, ମୁଇଁ ଇ ଭିତରେ ଯିମି ଦିନେ। ହଁ, ଶୁଣୁନ ଆଜ୍ଞା। ଆଜ୍ଞା। ହଁ, ବୋଇଲେ ସେ ତାର୍ ମିଠା ମିଠା କଥାରେ ଇଏ ଯେନ୍ ଉଛଲି ପଡୁଥିଲା। ହୁଁ, ହୁଁ। ତାର୍ ମିଠା କଥାରେ ସେ ତାର୍ ସ୍ୱାର୍ଥର ନଈ ବହି ଯାଉଥିଲା। ହଁ। ସେ ସ୍ୱାର୍ଥର ନଈରେ ହିଁ ଭାସି ଗଲା। ହଁ। ହଁ। ଆଜ୍ଞା, ସେ ପରେ ଗୁଟେ ପଠାନ ପିଲା। ହଁ, କହେସନ୍ ତ ଭାଇ, ତାର୍ କାଏଁ ଇଆଡ଼େ ହଲ୍ଦି କାଏଁ ସଙ୍ଗେ ପରଦେଶୀ କାଏଁ ସଙ୍ଗେ ହଲ୍ଦି କାଏଁ ରଙ୍ଗ ଯେନ୍ ବୋଲସନ୍। ହଁ, ହଁ। ତାର୍ ଜାତି, କୁଲ, ଗୋତ୍ର, ଘର ଦ୍ୱାର କାଣା ତ କିଛି ନାଇଁ ଜାନି, ଇ ସବୁ ଜାନିଥିଲା ଆଗରୁ। ଭିଡିଓ କଲିଂ ମେସେଜ୍ ସେ ସବୁ କାଣା କାଣା କରି କରି ସେ ତାର୍ ବାବଦରେ ସବୁ ଧନ୍ଦା ଫଟକା। ଆମେ ଯେନ୍ ଭିଡିଓ ରେକର୍ଡିଂ ଟେ କରିଥିଲୁ, ଆମେ ତାପରେ ସେ କଥା ସେ ଯେନ୍ ହେଇଥିଲୁ। ହଁ। ମୁଇଁ ନାଇଁ ହେଲେ ତାପରେ ମରିଯିମି ଯେ, ତାପରେ ନାଇଁ ହେଲେ ମୁଇଁ ମରିଯିମି, କେନ୍ତା କରମି ଯେନ୍ ବୋଇଛି। ମୁଇଁ ତମର୍ ନାଁ ହାତେ ଯେନ୍ତା ଲିଖିଥିଲି ମୋର୍ ହାତେ, ସେମାନେ ମୋର୍ ହାତେ, ତାକର୍ ହାତେ କେନ୍ତା ମୋର୍ ନାଁ ଲିଖିଲେ, ହେଁ? ଇ କଥା ଯେନ୍ କହିଛେ, ପ୍ଲସ୍ ଛୁଆମାନକୁ ମୁଇଁ କାଁ କରମି? ତମେ ସେନେ ପୁଛବ ବୋଲି କହିଛେ, ଆର୍ ଛୁଆମାନଙ୍କର୍ ଲାଗି ମୋର୍ ଜିନ୍ଦଗି ବରବାଦ୍ ହଉଥିଲା ବୋଲି ଯେନ୍ କହିଛେ। ହଁ। ହଁ। ଏଇ ଜିନିଷଟା ଇଟା, ତାପରେ ଇ ବଡ଼ଖା ଛୁଆ ଯେନ୍ ଦେଖିଛେ, ହଁ। ହେଁ? ହଁ। Video call. Video call. ହଁ। ନାଇଁ, ନାଇଁ, ବଡ଼ଖା ଛୁଆ ଯେନ୍ ତାର୍ ଚରିତ୍ର ବାବଦରେ ଦେଖିଛେ। ହଁ, ହଁ, ହଁ। ସେ କାଣା କାଣା କରୁଥିଲା, କାଣା କାଣା ଛୁଆମାନେ ସବୁ ଦେଖିଥିଲେ କି ନାଇଁ? ହେନ୍ତା କେଁ? ହଁ, ମୋର୍ ବାପା ମାରିଦେବା ବୋଲିକିରି ନାଇଁ କହୁଥାଇ। ହଁ। ଅଲଗା ହିସାବେ ମୋର୍ ଛୁଆ କହେବା କି? ଓହୋ। ଏ ସାନ୍ ଛୁଆନେ କଥା ହୁଅନ୍ ତ। କାଣା କାଣା ଦେଖିଥିଲା ଯେ? ହ୍ୟାଲୋ। କାଁ ନିନି, ଭଲ୍ ଅଛ କେଁ? ହଁ। କେତେ ବରଷ ହଉଛେ ତମକୁ? ମତେ 12 କି 11 ହଉଛେ। କେତେ ପଢୁଛ? 13, 7, 13 ହଉଛେ। 7 ପଢୁଛ? ହୁଁ। ପଢାପଢିରେ ଟିକେ ଧ୍ୟାନ ଦିଅ, ଭଲସେ ପଢ, ମାଷ୍ଟର ଟିକେ, ପୁଲିସ ଟେ ହ। ହଁ। କାଣା ହେବ କି? ଏଁ? ପୁଲିସ ହେମା କି ଡାକ୍ତର ହେମା କି କାଣା ହେମା? ଡାକ୍ତର। ଆର୍ ପୁଲିସ ହେଇକରି ଚୋର୍ ମାନଙ୍କୁ ନାଇଁ ଧରୁ କେଁ? ହାଇଟ୍ ନାଇଁ ନ। ହେଁ? ହାଇଟ୍ ନାଇଁ ନ, ବୁଝି। ହାଇଟ୍ ବଢବା ଯେ, ତମକୁ କେତେ ବରଷ ହଉଛି? 13। ହାଇଟ୍ ବଢବା ନେ, ହେଟା ଧୀରେ ଧୀରେ 18, 22 ବରଷ ତକ୍ ଆମର ହାଇଟ୍ ବଢସି ମଣିଷ ମାନଙ୍କର। ମାନେ ତୁମା ଯା ବି ଭିତରେ ବସିକି ଦେବି। ହେଁ? ତୁମା ଯା ବି ଭିତରେ। କେନ? ଆମର ଘରେ। ତୁମର ଘରେ? ହଁ। ଏ ତୁମର ଘରକେ ବି ଯାଇଛି? ହଁ। ଆମର ଘରକେ କେତେ ଥର ଆଏଲା ନା। ଛି, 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 ଛି। ଛାଡ଼, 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 ହେ ଜିନିଷ ମାନେ ଭୁଲି ଯାଅ ସବୁ। ପଢାପଢିରେ ଧ୍ୟାନ ଦିଅ। ହଁ, ବାପା ବୋଲୁଥିଲା। କିଏ? ହେ। ହେ ପିଲା? ନାଇଁ, ନାଇଁ, ସେ ଟୁକେଲ୍। କାହାକେ? ମତେ। କାଁ ବୋଇଲା? ହେ ପିଲାକେ ବାପା ବି ବୋଲୁଥିଲା। ହଁ। ବୋଇଲେ ତମେ କାଁ ବୋଇଲ? ମୁଇଁ କାଇଁ ବାପା ବୋଲମି, ମୋର୍ ବାପା ନା ଯେ ବାପା ବୋଲମି ବୋଇଲି ଫିର୍। ଏଇ ଯେ, ଏଇ ଯେ। ଠିକ୍ କହିଲ। ଛାଡ଼, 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 ଦିଅ ତୁମର ବାପାକେ ଦିଅ। ହ୍ୟାଲୋ। ଆଜ୍ଞା, ବହୁତ ଦୁଃଖର କଥା। ହଁ, ସେ ତାର ଅଇଁଠା ଗିଲାସେ ପାଏନ୍ ପିଉଥିଲା, ବଡ଼ଖା ଛୁଆ, ଇ ସାଙ୍ଗେ ସାଙ୍ଗେ ଦେଖିଥିଲା। ଅଇଁଠା ଗିଲାସ? ସେ ତାର ଅଇଁଠା ଗିଲାସେ ପାଏନ୍ ପିଏ, ସେ ଆସେ କି? ହଁ। ଛି। ଆରୁ ବଡ଼ ଛୁଆ ବି ଆଜି କାଣା ଦେଖିଥିଲା ଟିକେ, ଶୁଣୁନ୍ ଟିକେ। ଟିନା? ଟିନା? ହ୍ୟାଲୋ। ହଁ, ନିନି, କହ। ସେ ମୋର୍ ମାମୁଁ ଘର ଥିଲା ବେଲେ କିନି, ହଁ। ଆମେ ଶୁଇଥିଲୁ ବେଲେ ରାତି ସେ ଉଠିକରି ସେ କେନ୍ ପିଲା ଗୁଟେ ଯେ ସେ ତାର୍ ସାଙ୍ଗେ ଫେର୍ ବସିଥିଲେ। ତୁମର ମାମୁଁ ଘରେ? ହଁ। ହେଇ ପିଲା କି ଅଲଗା କିଏ? ନାଇଁ, ହେ ନୁହେଁ ସେ। ଅଲଗାଟା? ହଁ। ହଁ। ଲେକିନ୍ ମୁଇଁ ଅନ୍ଧାର ହେଇଗଲା, ଏ ମୁହଁ ଠିକ୍ ସେ ନାଇଁ ଦେଖି, ଲେକିନ୍ ହେ ନାଇଁ ସେ। ହଁ, ହଁ। ସେ ଟିକେ ଡେଙ୍ଗା ହେଇଥିଲା, ଏଇ ଗୁଟେ ଅଛି। ସେ, ଆଉ ଖାଲି ଘରେ ଥିଲା ବେଲେ ବି, ଇନ ଥିଲା ବେଲେ ବି ଭିଡିଓ କଲିଂ ଆଉ ମେସେଜ୍ ମାନେ ସବୁ ଦେଖିଥିଲୁ ଆମେ। ଛାଡ଼, ଛାଡ଼, ଏ ସବୁ ଭୁଲି ଯାଅ, ତୁମେ ପଢାପଢିରେ ଧ୍ୟାନ ଦିଅ। ହ୍ୟାଲୋ। ହଁ ଆଜ୍ଞା। ହଁ, ଇଟା ଗୁଟେ ଜଣକର୍ ସାଙ୍ଗେ ନୁହେଁ ସେ ଆଜ୍ଞା। ହେନ୍ତା କେଁ? ବହୁତ ଲୋକର୍ ସାଙ୍ଗେ ଏନ୍ତା ଆଫେୟାର ଥିଲା ଇଟା। ବେଲେ ମାଇଣ୍ଡଟା ତାକର୍ ସିଆଡ଼କେ ପଲେଇ ଯାଇଥିଲା। ହଁ, ହଁ, ଧାନ ଗଛେ ସାର୍ ଦେଲେ ଧାନ ଗଛ ବଢ଼ବା କି ନି? ହଁ, ହେନ୍ତା ସମ୍ପର୍କ ଭିତରେ ଜଣେକେ ମନ ଦେଲେ ସମ୍ପର୍କ ବଢ଼ବା କି ନି? ହେଟା ତ ସ୍ୱାଭାବିକ କଥା ହେ। ମୁଇଁ ତାହାକେ ସବୁ ଧନ୍ଦା ଦେଖିକରି ଛୁଆକର୍ କଥାକେ ମୁଇଁ କାଣା ବିଶ୍ୱାସ କରମି କେଁ? ଏଇ ଯେ, ଏଇ ଯେ। ଦେଖୁଛ, କୋର୍ଟ କଚେରୀ ମାନକୁ ଛୁଆକର୍ କଥାକେ ପ୍ରମାଣ ହିସାବେ ନିଆ ହେସି। ହଁ ଜି। ଛୁଆମାନେ ପ୍ରମାଣ, ଶୁଣନ୍ତୁ, ଛୁଆମାନେ କହୁଛନ୍, ସତ୍ ଟା ସତ୍ ହେ। ମୁଇଁ ବି ତ ତାର୍ ଠରା ନ ହେବାର୍, ତାର୍ ପାଏନ୍ ଧରାବାର୍, ତାର୍ ସାଙ୍ଗେ ଲନ୍ ଫନ୍ ହେବାର୍ ଟା ମୁଇଁ ବି ଦେଖିଥିଲି। ମୁଇଁ ତାର୍ ଚରିତ୍ର, ଆଦର୍ଶ, ଗୁଣ, ଧର୍ମ, ସଂସ୍କାର, ତାର୍ ଆତ୍ମଶୁଦ୍ଧି, ତାର୍ ପବିତ୍ରତା, ତାର୍ ସତୀତ୍ୱ ବଜାୟ ରହୁ ବୋଲିକରି ମୁଇଁ ତାହାକେ ବହୁତ କେୟାର କରୁଥିଲି, ବହୁତ ପ୍ରୋଟେକ୍ଟ କରୁଥିଲି। ସେ ଜିନିଷ୍ କେ ସେ ତାର୍ ମାନେ ମତେ ସେ ଜିନିଷ୍ ସବୁ କେ ସେ ମତେ ସେ କଥା କହେଲା ମାତ୍ରକେ ମତେ ସବୁବେଲେ ଘୃଣା କରେ, ବଁ କରେ। ମୋର୍ ପ୍ରତି ତାର୍ ମାନେ ତାର୍ କେତେବେଲେ ବି ଧ୍ୟାନ ନାଇଁ। ସେଦିନ ଯେନ୍ ଫୋନ୍ କଲେ, ହଁ। ଇଟା ଆମେ ଫେର୍ ଓଡ଼ିଶାକେ ଯିବାର୍ ଲାଗି ଚାହୁଁଛୁଁ, ଆରୁ ତାର୍ ରାସ୍ତା ମାନେ କାଣା ବୋଇଲେ। ତାକର୍ ଆଡୁ ଫୋନ୍ କଲେ। ମୁଇଁ ନାହେଲେ କେନ ନମ୍ବର ପାଏଁ କି କାଣା କରେଁ? ଏ ଶୁନ ତ ଭାଇ। ହଁ। ଇଏ ନିଜର୍ ଜନମ୍ କଲା ଢକର୍ କେ ଭୁଲି ପାରିଛେ। ଏତାର୍ କାଁ ହୃଦୟ ଅଛି ହୋ? ଯେ ହେଟା ସତ୍ ଆଏ କେଁ ଯେନ୍ ଚାଉଲ୍‌ର କଥା? ହେଁ? ଚାଉଲ୍, ଚାଉଲ୍। ଏଇ ଛୁଆମାନେ ସେ ତାର୍ ଆଧାର କାର୍ଡ ନେଇ, ଆମେ ତାର୍ ଆଧାର କାର୍ଡ ଲାଗ୍ବା ବୋଇଲେ କି ନି? ହଁ, ନାଇଁ ଲାଗ୍ସି କାଏଁ ପଞ୍ଚାୟତ ମାନକୁ? ହଁ। ଚାରି ମେ ପିଲାର ଆଧାର କାର୍ଡ, ଅଙ୍ଗନବାଡ଼ି ନ ଚାରି ମେ ପିଲାର ଆଧାର କାର୍ଡ, ହଁ। ତମର ରାସନ କାର୍ଡ, ଜେରକ୍ସ ମାନେ ଏନ୍ତା ଆନ ନା ବୋଲୁଛନ୍। ହଁ। ତାରଟା ତ କେନ୍ କେନ୍ ରଖିଛେ, କାଣା କରିଛେ, ଆମେ ନାଇଁ ଜାନି। ତାର୍ ଆଧାର କାର୍ଡ ଜେରକ୍ସ କରାବାର୍ ଲାଗି, ତାର୍ ଆଧାର କାର୍ଡ ଗୁଟେ ବାହାର କରବାର୍ ଲାଗି OTP ଟେ ମାଗବାର୍ ଲାଗି ଇଟା ବଡ଼ଖା ଛୁଆ ଫୋନ୍ କଲା। ହଁ, ବୋଇଲେ ସେ ନାଇଁ ଦିଏ ଆଜ୍ଞା, ଆମର୍ ଆଜ୍ଞା ନାଇଁ ନ ବୋଇଲା। ଆମର୍ ଆଜ୍ଞା ଇଏ ନାଇଁ କହେଲେ ମୁଇଁ ନାଇଁ ଦିଏ। ହଁ। କାଣା କହେଲେ? ବୋଇଲେ ମୁଇଁ ନାଇଁ ଚିହ୍ନି ଇଟା, ତୁମେ କିଏ କହୁଛ ଯେ ବୋଇଲା ପରେ? ହଁ, ଇ ଛୁଆମାନେ କହେଲେ ତ ବାପା, ଆମେ ଫୋନ୍ କଲୁ ଯେ, କେନେ କହୁଛ, କାଣା ବୋଲୁଛ? ମୁଇଁ ନାଇଁ ଚିହ୍ନି, ଫୋନ୍ ନମ୍ବର ସେଭ୍ ନାଇଁ କରାହିଁ। ବୋଇଲେ ଇହାଦେ ଆର୍ ନାଇଁ ପାଇବାର୍ ଚାଉଲ୍? ହେଁ? ଇହାଦେ ଚାଉଲ୍ କେନ୍ତା? ହଏ, ହଏ, ହେଟା ମାନେ ସର୍ଭେ ମାନେ ନାଇଁ କରସନ୍ କେଁ? ହଁ। ନା, ପାଇଛୁଁ ଥରେ ନାଇଁ, ଏଇଥରଟା ଫେର୍ କେନ୍ତା ହେବା ଯେ କି ଯେ ଫେର୍ ସର୍ଭେ ମାନେ ଚାଲିଛେ। ହଁ, ହଁ, ହଁ। ହଁ। ବେଲେ ଏତ୍କିରି ତାର୍ ମାନେ ନିଜର୍ ଜନ୍ମ କଲା ରକ୍ତକେ ନିଜର୍ ଯିଏ ଭୁଲି ପାରୁଛେ। ହଁ, ସେତାର୍ ଲାଗି ଗୁଟେ 18 ବର୍ଷ ସମ୍ପର୍କକେ ଜଣେ ଯଦି ଭୁଲି ପାରୁଛେ। ସେତାର୍ ଲାଗି ଇଟା କେନ୍ତା କରବାଟା କାଣା? ନାଇଁ, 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 ହେ କେନ୍ସି, ହେ ନିନି ଯେନ୍ କହିଲେ ଏଟା ସତ୍ ଆଏ, ଆମକୁ ଜଲାବାର୍ ଲାଗି ଆଇମି ଯେନ୍ ବୋଲୁଛେ ବୋଇଲେ ହେଟା ସତ୍ ଆଏ। ହଏ, ଛୁଆମାନେ କାଏଲ୍ ଦୁଖେଇଦେଲେ ଆଜ୍ଞା। ଆମର୍ ଜିନ୍ଦଗି ବର୍ବାଦ୍ କରବା କେଁ, ଆମର୍ ଜଲାବାର୍ ଲାଗି। ସେ ଜିନିଷ୍କେ ତ ସେ ଛୁଆମାନେ ଭୁଲି ସାରିଲେନ, ଫେର୍ ଯଦି ଆସ୍ବା ଆର୍ ହେ ଯଦି ନାଚ୍ବା ବେଲେ ଆମର୍ ଇଜ୍ଜତ୍ ଗଲା ବାଗିର୍ଟା। ନୁହେଁ? ଦେଖ, କାଏଁ ମୁହେଁ ଶର୍ମା, କାଏଁ ଲାଜେ ଆସ୍ମି ବୋଲସି ଇଆଡ଼କେ। କିଏ ହେତାର୍ ସାଙ୍ଗେ ପଡ଼ବା କହନ, କିଏ ହେତାର୍ ସାଙ୍ଗେ କୀର୍ତ୍ତନ କରବା? ମାନେ ହେ ତାପରେ ଏଇ ମୋର୍ ବଡ଼ଖା ଛୁଆ ବାଲା ଗୁଟେ ଭିଡ଼ିଓ ଆମେ ଛାଡ଼ମା ବା ମିଡ଼ିଆକେ ଆମେ ନାଇଁ ବାହାରୁ ବୋଲୁଥିଲୁ, ନାଇଁ ଆମେ କିନ୍ତୁ ଫଟୋ ନାଇଁ ଦେଖଉଁ, କିନ୍ତୁ ଆମର କଲ୍ ରେକର୍ଡିଂ ଛାଡ଼ମା ବୋଲିକିରି କହୁଛି। ବେଶ। ହଁ, ଆମେ ଦର୍ଶକମାନଙ୍କୁ ରିକ୍ୱେଷ୍ଟ କର୍ମା। ହଁ। ଯେ କିଏ ତାହାକେ ସପୋର୍ଟ ନାଇଁ କରବେ। ହଁ, ଯେନ୍ ଶିକ୍ଷା ଦେଇଛେ ଆମର୍ କୋଶଲ ମାଟିକେ, ଆମର୍ ବନ୍ଧୁବର୍ଗ, ସମାଜ, ପରିବାରକେ। ସେଟା ସବୁ ଫସଲୁ ହେ। ଇଟା ତାର୍ ନିଜର୍ ସ୍ୱାର୍ଥ ଲାଗି ସେ ଆଡ଼କେ ଆଇମି ବୁଲଛି। ହେଟା ପରେ ମତେ ଯେନ୍ ଫୋନ୍ କଲା, ମୁଇଁ ହେନ ଜାନି ପକାଲି। ମୁଇଁ ହେ ଭିଡ଼ିଓ, ହେ ରେକର୍ଡିଂଟା ନାଇଁ ଛାଡ଼ବାର୍ ଥିଲା। ହଁ। ବୋଇଲେ ଯେହେତୁ ଦର୍ଶକ ମାନେ ସବୁ ସେୟାର କରବ ବୋଲସନ୍। ହଁ। ସେଥିର୍ଲାଗି ମୁଇଁ ଦୁଇ ଆଡ଼ର କଥା ଦେଖଉଛେଁ, ତୁମରଟା ବି ଦେଖଉଛେଁ, ତାକରଟା ବି ଦେଖାଲି। ନାଇଁ, ମୁଇଁ ଦେଖୁନ୍, ଆମେ ତ, ମୁଇଁ ସେଥର ଯେନ୍ କଥା, ମୁଇଁ ତ ହେନ୍ତା ଛାଡ଼ବେ କି ନାଇଁ ଛାଡ଼େ କି, ମୁଇଁ ହେନ୍ତା ଦେଖୁନ୍, କେନ୍ସି ଚ୍ୟାନେଲ୍ ବାଲାକେ ମୁଇଁ ଯେନ୍ ଯେତ୍କି ବି ଛାଡ଼ିଛୁଁ, ପଇସା ଦେଇକି ଡାକିକରି ଛଡ଼େଇ ବୋଲଛି ବୋଲୁଥିଲା। ହଁ। ମୁଇଁ ତ କାହାକୁ ତ ହେନ୍ତା ନାଇଁ ଭାବି ଭାଇ। ନୁହେଁ, ନୁହେଁ, ନୁହେଁ। ଛୁଆମାନଙ୍କୁ ଯେନ୍ ମିଡ଼ିଆ ଥି ଆନଲେ ବି ଛୁଆମାନଙ୍କୁ, ତାପରେ ଆପଣ ବି ମନା କଲେ, ଇଟା ସତ୍ କଥା ହେ, କିନ୍ତୁ ମୁଇଁ ଭାବିଲି ଦେଖଲା ମାତ୍ରକେ ତାର୍ ସ୍ନେହ ମମତା ଟିକେ ଜାଗ୍ରତ ହେଲା। ହଁ, ହଁ। ବୋଲିକି ତାକର୍ ମୁହଁ, ହଁ, ତାକର୍ ମୁହଁ ଟିକେ ଦେଖଲେ ଭେଲ୍ ପରିବର୍ତ୍ତନ ହେବା କେଁ ବୋଲି। ସେ ତ ନାଇଁ ଚିହ୍ନି ବୋଲୁଛେ। ତାପରେ ଫୋନ୍ କାଟି ନଉଛେ ଗଲା। ଆଏଜ୍ ଦିନ ତକ୍ ଦେଖୁନ୍ ତ, ଆଏଜ୍ ଦିନ ତକ୍ ପଲାଲା ଯେ ଟିକେ ବି ତାର୍ ମନ୍ ଭିତରେ ସ୍ନେହ ଶ୍ରଦ୍ଧା ଥିଲେ ଫୋନ୍ କରିକି ଛୁଆମାନଙ୍କୁ ପଚରାଲା, କେନ୍ତା ଅଛ, କାଣା କରୁଛ, ଏଁ? ଯେ ଆଜ୍ଞା, ଗୁଟେ କଥା କହିପାରବେ କେଁ, ଗଲା ବେଲେ କେତେ ଟଙ୍କା ଧରିକି ଯାଇଥିଲା ଯେ? ହଁ। କେତେ? ଆମେ ନାଇଁ ଗନି ଆଜ୍ଞା। ଫେର୍ ବି ଅନୁମାନିକ ଗୁଟେ?